ବରବାଲା ଆଇଲେ ଛୁଆମାନେ କେନ୍ତା କରସନ୍ ଜାନିଛ? କେନ୍ତା କରସନ୍? କହେମି? ହଁ, ହଁ। ଏ ବରବାଲା ଆଇଲାନ, ଆଟାନ ଚାକାନ, ବରବାଲା ଆଇଲାନ, ଆଟାନ ଚାକାନ। ବରବାଲା ଆଇଲାନ, ଆଟାନ ଚାକାନ, ବରବାଲା ଆଇଲାନ, ଆଟାନ ଚାକାନ। ଆଗୋ ଭାଞ୍ଜି, ସେ ଆଚାର ବାଲା ତୋର ପଛେ ପଛେ ଆଇଲାନ। କାଁ ବଏଲ? ଆଚାର ବାଲା। ଏ ମାମୁଁ। ଓ। 3 ଦିନ, 3 ଦିନ, ହଁ, 3 ଦିନ ହେଲାନ ମୁଇଁ ନାଇଁ ଖାଏବାର। 3 ଦିନ ହେଲାନ? ହଁ। ନାଇଁ, ଜନା ପଡୁଛେ ମଙ୍ଗଳବାର ଇଟା ପଡିଥିଲା କେନି ଗୋ? ହଏ ଗୋ ମାମୁଁ। ଚୈତ ମାସର ମଙ୍ଗଳବାର ପରେ କାଁରେ ଟଣ୍ଟି ବି ହିରାଇ ଯାଇଥିବା ପୁତା। ହେ ତ। ଓ। ଏ ମାମୁଁ, ଆଚାର ବାଲାକେ ଟିକେ ଡାକ ଦେବ, ଆଚାର ଟିକେ ଖାଏମି। ହଁ, ହଁ। ଏ ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ, ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ। ନେ ପଇସା, ଧର ପଇସା, ନେ ପଇସା। ନେ ପଇସା, ଧର ପଇସା, ନେ ପଇସା। ବୁଆ, ତୋରଟା ହଉଛେ ତାଲି। ଆର୍ କେନ୍ତା? ମୁଇଁ ଯେ କେତେ ବେଲୁ ଛାଡ଼ି ଦେଲି ନ। ଏ ମା, ତୋରଟା ତ ହେନ୍ତାଟା। ହେନ୍ତାଟା? ହଏ। ହଁ, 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 ହଁ। ନା ଗୋ ମାମୁଁ। ଓ! ଏ ପିଲା। ହଁ, ହଁ। ମୋର୍ ଗଲା ଆଇଲା। ଇନ ନା ଦରକାର, ଇନ ନା ଦରକାର। ସତେ? ହଏ। ଏ ମଲିକେ ମରାନୁ ଅଛେ, ଏ ମଲିକେ ମରାନୁ ଅଛେ, ଚୋର ଭମରା, ଭମରା, ଫିରି ଯା ରେ। ଢୁଲିଆ ରେ ଢୁଲିଆ, ଫିରି ଯା ରେ। ନାଇଁ ଫିରୁ, ନାଇଁ ଫିରୁ, ନାଇଁ ଫିରୁ। ଆଜି କନୁଆ ହେମୁ, ରାତେ ହେଲେ କନୁଆ ହେମୁ ଆଜି। ସତେ? ଏ! ମଲିକେ ମରାନୁ ଅଛେ, ମଲିକେ ମରାନୁ ଅଛେ, ମଲିକେ ମରାନୁ ଅଛେ, ଚୋର ଭମରା, ଭମରା, ଫିରି ଯା ରେ। ଭମରା, ଫିରି ଯା ରେ। ମଲିକେ ମରାନୁ ଅଛେ, ମଲିକେ ମରାନୁ ଅଛେ, ମଲିକେ ମରାନୁ ଅଛେ, ଚୋର ଭମରା, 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 ଫିରି ଯା ରେ। ଭମରା, ଫିରି ଯା ରେ। ମଲି ଦିହେ ନାଇଁ ନ ତ, ମଲି ଦିହେ ନାଇଁ ନ ତ, ଆଗର କହର ଭମରା, ଫିରି ଯା ରେ। ଭମରା, ଫିରି ଯା ରେ। ହେଲା? ଏ ମୋର୍ ନାଗର ବର ମୋର୍ ଗଲା ରହାର, ବୟସ ମୋର୍ 16 ରେ 17। କେତେ, କେତେ? ଏ ମାମା। ବୟସ 16 ନା ହେଲେ 17 ଗୋ। ତମରଟା 16-17। ହଏ। ମୋରଟା ବି 18 କି 19 ଠିକ୍ ଚାଲିଛେ, ସେମ୍ ଟୁ ସେମ୍ ହେମା ହେନ୍ତା ହେଲେ। କେନ୍ତା? ହଏ। ଏ ମାମୁ। ଆସ ତ, ଆସ ତ, ଆସ। ଆଗ ମା ବହେନ ମାନେ, ମା ବଡ ମା ମାନେ ସମସ୍ତେ ଟିକେ ଶୁନ ତ। ଇ ଗାଁ ଛୁଆକେ 16, 17, 18 ବାଗିର୍ ଦିଶୁଛେ। ଇ ରୋଇଖିଆ ଫେର କହୁଛେ, ମତେ 18, 19 କହୁଛେ। ରୋଇଖିଆର ମୁହେଁ ଲାଜ୍ ନାଇଁ ନ କାଁ ଗୋ? ହଏ, ନାଇଁ ଝାଡ଼ବାର୍ ତାଲ, ରହି ଯାଇଛେ। ଇଟା ବକନା ପୁଛେ ଟିକେ ଟିକେ। ଆଁ? ଇଟା ବକନା ଟିକେ ଟିକେ ପୁଛେ। ତୁଇ ହାମା ଗାଇ ଆଉ। ଓଏ। ଓ ଆମୁ ଗୋ। ଏ ମୋର୍ ନାଗର ବର ମୋର୍ ଗଲା ରହାର। ଏ ଛାଡ଼ି ଦେ। ବୟସ ମୋର୍ 16 ଦେ 17। ଏ ମୋର୍ ମଲିର କହର ଗୋ 17। ବୟସ ମୋର୍ 16 ଦେ 17। ମୁଇଁ ସେ ଲବଙ୍ଗ କଷି ମା, ନିଶା ରାତି ଦିନ ବସି। ମୁଇଁ ସେ ଲବଙ୍ଗ କଷି ଗୋ, ନିଶା ରାତି ଦିନ ବସି। ଆଗୋ, ଲୋ, ଲୋ। ମୁଇଁ ସେ ବନିର କହଁର। ଖା ଗାଡ଼ସା, ଢୁକି ଯା। ହଁ, ହଁ, ହଁ। ପାଖେ ନି ଆବୁ, ନି ବଲବା। କାଁ ହେଲା ଯେ? କାଁ କରବୁ ରେ ମା? ଏ ମନା କର ବର ମୋର ଗଲା ରହର। ଏ ମନା କର ବର ମୋର ଗଲା ରହର। ବୟସ ମୋର 16 ଯେ 17। ଏ ମନି କହର 17। ଏ ମନି କହର 17। ବୟସ ମୋର 16 ଯେ 17। ମୁଇଁ ସେ ଲବଙ୍ଗ କଷି ମା, ନିଶା ରାତି ଦିନ ବସି। ମୁଇଁ ସେ ଲବଙ୍ଗ କଷି ମା, ନିଶା ରାତି ଦିନ ବସି। ମୁଇଁ ସେ ମନିର କହର। ଏ ମନା କର ବର ମୋର ଗଲା ରହର। ମନା କର ବର ମୋର ଗଲା ରହର। ବୟସ ମୋର 16 ଯେ 17। ବୟସ ମୋର 16 ଯେ 17। ବୟସ ମୋର 16 ଯେ 17। ଏ ହେ! କିଏ ରେ? ମୁଇଁ ତ। ଏ ହେ! କିଏ ରେ? କବିତା ଶୁନ କର ନି ତୁନ କେ ଶୁନାଲୁ। କବିତା ଶୁନ କର ନି ତୁନ କେ ଶୁନାଲୁ। ଇନୁ କେ ସତ କହୁଛେ ବାଡ଼ି ନନି କ କାନ ବାରି କରୁଛୁ। ଶୁଣୁଛେ। ଏ ହେ, ଦଲାକ, ଦଲାକ, ଦ। ହଁ। ଭୟ ପାବେ ନି, ଭୟ ପାବ। ଠିକ ଅଛି। ଏ ହେ! ଇନେ ଦେଖ ନ, ଇଆଡ଼େ ଦେଖ। ଦେଖୁଛେ। ମୁସୁକଲା ଚେହେରା ରଖ। ରଖିଛେ। ସୁତା ରୂପା ଚାଉରି। ହଁ। ସୁତା ରୂପା ଚାଉରି। ସତେ? ଇଆଡ଼େ ସିଆଡ଼େ ନି ହେବୁ ଗୋ ବାଣୀ ନନି। ଆଁ, ଆଁ। ଇଆଡ଼େ ସିଆଡ଼େ ନି ହେବୁ ଗୋ ବାଣୀ ନନି। କାଁ ହେବା? ତମ ଲାଗି। ହଁ। ତମ ଲାଗି। ହଁ। ଇ ତମ ଲାଗି। ହଁ। ଇ ଶିବ ଢୁଲିଆ। ହଁ। କେତେ କରିଛେ ଭାଲି। ଆରେ ଗୁଲଗୁଲା। ମାମୁଁ ଗୋ, ହେନ୍ତା ହେଲେ ହେଲା କେଁ? ନାଇଁ ହେବା। କେନ୍ତା ନାଇଁ ହେବା? ଅଛେ ତାଲି। କାଣା ଅଛେ ଗୋ? ଏମା ହେଲେ ତୁଇ ବି ଜାନବୁ ଆର୍ ମୁଇଁ ବି ଜାନମି ବୁଦା। ଆଗୋ। କାଣା ଯେ ମୁଇଁ ଜାନମି ଆର୍ ତୁମେ ବି ଜାନବ? ଏ ବୁଆ, ହେ ନା କାଁ ଯେ ସମ୍ପୂର୍ଣ୍ଣ ହେଲେ ତୁଇ ବି ହେଲେ ନି ସରପା, ମୁଇଁ ବି ନି ସରପା। ମତେ ଅଛେ ତାଲି ଲାଗୁଛେ। କାଣା ଅଛେ ଗୋ ମାମୁଁ? ଏ ବୁଆ, କାଣା ଅଛେ ଫେର ବୋଲୁଛେ? କିଏ ମାଗେ ମତେ ଚୁମା ରେ ପିଲା, କିଏ ମାଗେ ମତେ ଦିଲ। ଚାନ୍ଦିନୀ ରାତି ମୋର ମନ ଆକାଶେ ତରା ହୁଏ ଚିଲ। ଲାଜ କରି ମୁଇଁ ଗୋଲାପ ରାନୀ ହସୁଥିସି ଖିଲ ଖିଲ। ମତେ ଦେଖି କରି କଲା ଭମର ମୋର୍ ହେସି ଚିଲବିଲ। ତମର ଯେତେ ପିଲା ଜାତି ମା, ସଭେ ତ ପରଜପତି। ତମର ଯେତେ ପିଲା ଜାତି ମା, ସଭେ ତ ପରଜପତି। ମୁଇଁ ସେ ମଣି କହଁର। ଇ ମନ ଗରବର ମଗଲା ରହଲା। ହୋ କି ନନୀ ହଉ, ହଏ ଗୋ ବାଡ଼ି। ଆଁ, ଆଁ? ବାବୁ ହୋ କି ନନୀ ହଉ, ହଏ ଗୋ ବାଡ଼ି। ହଁ। ଆ ଗୋ ବାଡ଼ି। ହଁ। ହଏ ଗୋ ବାଡ଼ି। କାଁ ହେଲା ରେ? ଦୁଇ ଲୁକ ମିଶି ଗାଏ ଖେଲାମା। ଭାଗ କାଟୁଆ। କାଁ ହେଲା ଯେ? ନା ଗୋ ମାମୁ। ଓ। ତୁମେ ଗୁଟେ ହେନ୍ତା ଦିଶୁଛ। ନାଇଁ, ନାଇଁ, ଯଦି ଛୁଆ ପୁତା ହେଲେ। ଏଛେନ୍ ଛୁଆ ଚୋର ଲାଗିଛେ ଆଜକା, ଗାଁ ସାଥି ଛୁଆ ଖେଲାଲା ବେଲେ ଛୁଆ ଚୋରିଟା ନାଇଁ କହନ୍ ଗୋ, ନାଇଁ ପିଟନ୍। ଛୁଆ ଚୋର ବୋଲବେ? ହଁ। ଛୁଆ ଚୋର ବୋଲବେ? ଆର୍ କାଣା? ନା ରେ ମାଇ, ଘରର ମାଲିକ ହେଇକିରି। ମା ଗୋ, ଇଟା ତୋର ନାତି ନାତେନ୍ କହେବେ ଗୋ, ତତେ ପିଟି ନେବେ। ନାତି ନାତେନ୍ କହେବେ? ହଁ। ଯୋଉ ତ ହେନ୍ତା ହେଲା, ଚାଲି ଯାଉଥିଲେ କାଁ ଖେଲି କାଁ ବୋଲେ ଜାନଛେ ପୁତା? କାଁ ବୋଲବେ? ଗାଁରେ କାହାର ଘର ସସାରି ହଲତେ ହେଇଛେ ରେ ମା। ହଏ ତ, ଗାଁର ଛୁଆ ଚୋର ବୋଲବେ। ଇଏ ମାମା, ହେନ୍ତା ହେଲେ ହେଲା କେଁ ମୋର୍ ନା? ନାଇଁ ହେବା। ନା ଗୋ ମାମୁ। ଓ! ତୁମେ କେନ୍ତାଟେ ଗୁଟେ ହେଲା ନା ବୋଲି କହିଦେଲେ କେନ୍ତା ହେଇଯାନ୍ତା? ନାଇଁ ହେବାର ତ, ନାଇଁ ହେବାର ତ, ନାଇଁ ହେବା। ଇ ଗାଡ଼ସୁଆ କିନି ମନ ଭାଙ୍ଗୁ ଗାଡ଼ସୁଆ। ମନ ଭାଙ୍ଗୁ ଗାଡ଼ସୁଆ। ଆର୍ କାଣା ସିନା? ହଁ। ଆଗୋ ମାମୁ। ଓ! ହେଲାନ ଯଦି କହେ ତ, ହଁ। ମୁଇଁ ହେ ଯାତ୍ରା ଆଡ଼େ ଟିକେ ବୁଲି ଯାଏ। ଯାତ୍ରା ଆଡ଼େ ବୁଲି? ହେଲେ ଏକା ସାରି ଯିମା, ବୁଲି କରି ଖାମା। କାଁ ହେଲା ଯେ? ଆ? ମୁଇଁ ତୁମର ସାଙ୍ଗେ କାହିଁ ଯିମି ଗୋ? ହେ ମା, ଏକଲା ନି ଯିବୁ ବୁଦ୍ଧା। ଇଏ ମା, ଏତେ ଲୋକ୍ ଥାଇ କରି ମୁଇଁ ତୁମର ସାଙ୍ଗେ ଯିମି। ଆ, ଏତେ ଲୋକ୍ ଥାଇ କରି? ହଁ। ଏ ଭାଇ ମାନେ ତ କହୁଥିଲେ, କହିଲାନି ବାଣି ଯଦି ଆତା ବୋଲେ ଯାତ୍ରା ଟିକେ ବୁଲାତି ବୋଲୁଥିଲେ। ସତ ତ? ଏ! ମୁଇଁ ବି ଶୁଣୁଥିଲି। ହଁ। ଇଏ ମା। ଓ! ହେନ୍ତା ହେଲେ ହେଲା କେଁ ମୋର୍ ନା? ନାଇଁ ହେବାର ତାହେଲେ ତମର ନାଁ ହେଇଛେ କାଏନୁ? ନି ହେବା। ତମର ନାଁ ହେଇଛେ ଖାଲି। ହଏ। ଆର୍ ଆନେ। ଏ ମୁଇଁ ସୁନ୍ଦରୀ କେ ସେ ବି ସୁନ୍ଦରୀ। ଏ ଲୁଲୁ ଭାନି ଆମେ ଦୁଇଟା ପରି। ଏ ମାମୁ। ସୁର ପାଉଛ ତ? ଏ ମୁଇଁ ସୁନ୍ଦରୀ କେ ସେ ବି ସୁନ୍ଦରୀ। ଏ ଲୁଲୁ ଭାନି ଆମେ ଦୁଇଟା ପରି। ହି ଆମର ଶାଗୁଆ ଶାଗୁଆ ଚୁଡ଼ି ଗୋ, ରାଗୁଛେ, ରୁଷୁଛେ, ତମକୁ ଦେଖି କରି। ନାଇଁ, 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 ଆମକୁ ଦେଖିକରି ହେଲା କି ତମର ପାର୍ଟିକେ ଦେଖିକରି ହେଲେ ହେତା କାଁ? ଆଁ? ଆମର ପାର୍ଟିକେ ଦେଖିକି ରୁଷବା ବାଧ୍ୟ। ନା ଗୋ ମାମୁ। ଓ! ଇ ପାର୍ଟିକେ ଦେଖିକି ନା ରାଗବା। ହଁ। ତମକୁ ଦେଖିକି ଚମକି ଯାଉଛନ୍। ମତେ ଦେଖିକରି? ହଁ। ଆମର ପାର୍ଟିକେ ଦେଖୁଛେ କି ନା ଆମର ଷ୍ଟାଫ ଏଟା। ଇଟା ସବୁ ତୁମର ଷ୍ଟାଫ। ହେତି ଲାଗି ଡରୁଛନ୍ ସେନେ। ଏ ମାମୁ, ଏ ମୁଇଁ ସୁନ୍ଦରୀ କେ ସେ ବି ସୁନ୍ଦରୀ, ଲୁଲୁ ଭାନି ଆମେ ଦୁଇଟା ପରି। ମୁଇଁ ସୁନ୍ଦରୀ କେ ସେ ବି ସୁନ୍ଦରୀ, ଲୁଲୁ ଭାନି ଆମେ ଦୁଇଟା ପରି। ଶାଗୁଆ ଶାଗୁଆ ଚୁଡ଼ି ଗୋ, ରାଗୁଛେ, ରୁଷୁଛେ, ତମକୁ ଦେଖି କରି। ଆମର ଶାଗୁଆ ଶାଗୁଆ ଚୁଡ଼ି ଗୋ, ରାଗୁଛେ, ରୁଷୁଛେ, ତମକୁ ଦେଖି କରି। ଚୁଡ଼ି ବାହାନା ଥି ମୋର୍ ହାତ ଦେଖି କରି। ଗୋଟେ ଦେମି ବୋଲି ଭାବୁଛୁ ଯଦି, ନାଇଁ ଗୋ ନାଇଁ, ନାଇଁ ରେ ନାଇଁ। ଇ ଢୁଲିଆ ନାଇଁ ନାଇଁ କହେଲେ ବି, ଆରେ ନାଇଁ ଥି, ହଁ ଥେ, ପୁରା ଦେଖି କରି। ନାଇଁ ନାଇଁ କହେଲେ ବି, ଆରେ ନାଇଁ ଥି, ହଁ ଥେ, ପୁରା ଦେଖି କରି। ଆମର ଶାଗୁଆ ଶାଗୁଆ ଚୁଡ଼ି ଗୋ, ରାଗୁଛେ, ରୁଷୁଛେ, ତମକୁ ଦେଖି କରି। ହେବାର। ନେ ହେବା? ହଁ, ହଁ। କେନ୍ତା? ଏ ବଇ, ତମର ନା ହେଲା ନ ଇଟା। ଆର୍ କାଣା ସିନେ? ଅଛେ ତାଲି। କାଣା ଅଛି? ଏ ବୁଆ, ତମର ମା ବୁଆ ନା, ତମର ମୁନଷ ନା, ତମର ଛୁଆ ନା। ଏ ରସରକେଲି ମହଲର ବନ୍ଧାକୋବି ଦୂରକେ ଦିଶେ ଦୁଆରେ, ଦୂରକେ ଦିଶେ ଦୁଆ। ରସରକେଲି ମହଲର ବନ୍ଧାକୋବି ଦୂରକେ ଦିଶେ ଦୁଆରେ, ଦୂରକେ ଦିଶେ ଦୁଆ। ଟୁକେଲ ମାନେ ଚାଲି ଗଲେ ନାଇଁ କରବଇ ହୋ, ଟୁକେଲ ମାନେ ଚାଲି ଗଲେ ନାଇଁ କରବଇ ହୋ। ଯଦି କରବ ଲୋଭ ତୁମେ ଜେହେଲଖାନା ଯିବ, ଯଦି କରବ ଲୋଭ ତୁମେ ଜେହେଲଖାନା ଯିବ। ଜେହେଲଖାନା ଭିତରେ ମାଡ଼ ଧୁରକୁଟା, ଜେହେଲଖାନା ଭିତରେ ମାଡ଼ ଧୁରକୁଟା, ହେଇଯିବ କୁରକୁଟା ଗାଏଁ ଯା ଚାଲି ଯା ରେ। ବାପା ମତେ ଛୋଟିଆ ଲଢ଼େଇ, ଚାଲି ମା ଛଡ଼େଇ ଚଟିଆ ଟି ଚଟି ଯା ରେ। ନା ଗୋ ମାମୁ। ହେଉନ ହେଉନ ହେବା। ଭୀର ପାଏନ୍ ପଥର କାଟେ। ହରବର ହେଲେ ଆଣ୍ଠୁ ଗଣ୍ଠି ଫାଟେ। ମାମୁ ଗୋ, ଧୈର୍ଯ୍ୟ ଯଦି ଧରିଥିବ, ଧୈର୍ଯ୍ୟ ଧରିଥିଲେ ଯେତେ କଷ୍ଟ, ଯେତେ ଦୁଃଖ ଆସିଲେ ବି ମାମୁ, ସବୁ କିଛି କଟିଯିବା। ମନ ଧ୍ୟାନ ଟିକେ ଦେବ ବୋଲେ ସିନେ। ଏ ମାମୁ, ହେଲେ ତୁମକୁ ମୋର୍ ମାର୍ ନା କହମି, ମୋର୍ ବାପାର୍ ନା କହମି। ହଁ, ହଁ। ବେଲେ ତାପରେ ଖାଇ ଲାଗବା। ହେଟା ବି କହବ, ତାପରେ ତମର ଘଏତାର୍ ନା କହବ, ତାପରେ ତମର ଛୁଆ ମାନଙ୍କର ନା ବି କହବ।